ହାଏ ଅଲ୍ ଫ୍ରେଣ୍ଡସ୍, ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ବି ଭଲରେ ଅଛେଁ। ଓ ଆଜିକାର ଭ୍ଲଗ୍‌ରେ ମୁଇଁ ଆପଣମାନଙ୍କର ସାଙ୍ଗେ ଚୁଡ଼ି କଲେକ୍ସନ୍ ଦେଖାମି। ଏଇଟା ହଉଛେ ସାବିତ୍ରୀ ଅମାବାସ୍ୟା ଲାଗି ଚୁଡ଼ି ଦୁକାନର ଚୁଡ଼ି ସେଟ୍। ଆଉ ଆପଣମାନଙ୍କୁ ଯଦି କେନ୍ କେନ୍ଟା ଭଲ୍ ଲାଗ୍‌ବା ବୋଲେ ମତେ କମେଣ୍ଟ କରି କହେବେ। ଆଉ ଦେଖୁନ୍, ପୂଜାର ଭ୍ଲଗ୍ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଜି ଖାଲି ଚୁଡ଼ି ଆଉ ମେକଅପ୍ କିଟ୍ ଆପଣମାନଙ୍କର ସାଙ୍ଗେ ଦେଖାମି, ଯେନ୍ଟାକି ସବୁ ନୂଆ ନୂଆ ଭେରାଇଟିର ଆଉ ନୂଆ ନୂଆ ଡିଜାଇନର। ଆଉ ଆପଣମାନେ ତ ସବୁ ସାବିତ୍ରୀ ଅମାବାସ୍ୟାରେ ଆପଣଙ୍କର ଘରେ ଫ୍ୟାମିଲିରେ ସମସ୍ତେ ସାବିତ୍ରୀ ଅମାବାସ୍ୟା କରିଥିବେ। ଆଉ ଯଦି ଆପଣମାନେ ନୂଆ ନୂଆ ସାମାନ କାଣା କିନିଛନ୍ ବେଲେ ମୋର୍ ସାଙ୍ଗେ ସେୟାର କରବେ। ଆଉ ଦେଖୁନ୍, ଚୁଡ଼ିର ଭେରାଇଟି ମାନେ କେନ୍ତା ସୁନ୍ଦର ଦିଶୁଛେ। କିଏ କିଏ ଚୁଡ଼ି ନେବାର୍ ଲାଗି ପସନ୍ଦ କରସନ୍ ଶାଢ଼ୀର ମ୍ୟାଚିଂ ଲାଗି, ଆଉ କିଏ କିଏ ସାଧା ସିମ୍ପଲ୍ ବି। ଆଉ ମା ସାବିତ୍ରୀଙ୍କର ଲାଗି ବି ଚୁଡ଼ି ଅନା ହେସି। ସେଟା ଆମର୍ ପଶ୍ଚିମ ଓଡ଼ିଶା ସାଇଡ଼୍‌ରେ କଲାଟା, ନିଲିଆଟା ଆଉ ଲାଲଟା ବି ପ୍ଲେନ୍ ଚୁଡ଼ି ୟୁଜ୍ କରସନ୍। ସେଦିନ ମୁଇଁ ଆପଣମାନଙ୍କର ସାଙ୍ଗେ ପୂଜା ଭ୍ଲଗ୍‌ରେ ସବୁ ସେୟାର କରମି, କିନ୍ତୁ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଚୁଡ଼ି ଦେଖଉଛେଁ। ଦେଖୁନ୍, ଚୁଡ଼ି ଗୁଦାମର ଚୁଡ଼ି। ଆଉ ଯେତେଟା ଭିଡ଼ିଓ ବନେଇ ପାରଲି ମୁଇଁ, ସେତେଟା କଲେକ୍ସନ୍ ଦେଇଛେଁ। ଆଉ ବହୁତଟି ଭେରାଇଟି ବି ରହିଯାଇଛେ, ସବୁ ତ ଦେଖାବାର୍ ଲାଗି ଟାଇମ୍ ନି ହୁଏ। ଆପଣମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଭେରାଇଟି ଚୁଡ଼ି। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗ୍‌ବା, ଲାଇକ୍ କରବେ। ଆଉ ଯେନ୍‌ମାନେ ମୋର୍ ଭିଡ଼ିଓ ନୂଆ ହେଇକି ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆର୍ ବେଲ୍ ଆଇକନ୍‌କେ ଦବେଇ ଦଉନ୍, ଯେ ମୁଇଁ ଯେନ୍ ଭିଡ଼ିଓ ବି ଅପଲୋଡ଼ କରମି, ଆପଣଙ୍କର ପାଖ୍‌କେ ଆଘ ଆସ୍‌ବା। ଏସବୁ ଚୁଡ଼ିରେ ଏଇଟା କେତେ ସୁନ୍ଦର ଡିଜାଇନ୍ ଅଛେ। ଏଇଟା ମୋର୍ ଝି ଝିଆରୀ ମାନଙ୍କର ଚୁଡ଼ି ପସନ୍ଦ। ଏଇଟା ଦେଖୁନ୍, ଫ୍ଲିପକାର୍ଟରୁ ଅନା ହେଇଛେ ମେକଅପ୍ I shadow. ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ମୁଇଁ ବହୁତ ଏଇଟା ଭାବୁଥିଲି, ବହୁତ ଲେଟ୍‌ରେ ଆସିଛେ, କିନ୍ତୁ ଖୁଲିକି ଦେଖିଲା ବେଲେ ସବୁ କିଛି ଠିକ୍ ଠାକ୍ ଅଛେ। ଆଉ ଅନଲାଇନ୍ ସପିଂ କଲା ବେଲେ ବହୁତ କିଛି ଥର ଖରାପ ପ୍ରଡ଼କ୍ଟ ବି ପଲେଇ ଆଏସି। ମୁଇଁ ଦୁଇ ଥର ଧୋକା ଖାଇଲିନ। ଆପଣମାନେ ଦେଖିକିରି କରବେ, ଯେନ୍‌ଟା ରିଟର୍ନ ଥିବା ସେଟା ହିଁ ମଗାବେ, ଆଉ ଯେନ୍‌ଟା ରିଟର୍ନ ନି ଥାଏ ସେଟା ଖରାପ ପ୍ରଡ଼କ୍ଟ ବୋଲି ଭାବବେ। ଦେଖି ଚାହିଁକରି ସପିଂ କରବେ। ତ ଏଇଟା ଭଲଟା ଆସିଛେ, ଆପଣମାନଙ୍କର ସାଙ୍ଗେ ସେଥିର୍ଲାଗି ସେୟାର କଲି। ଆଉ ଗୋଟେ ମୁଇଁ ଡ୍ରାଏର ଦେଖାମି, ହେୟାର ଡ୍ରାଏ, ସେଟା ବି ଭଲ୍ ଆସିଛେ। Thank you.